ଜୁହାର ସମସ୍ତଙ୍କୁ, ମୁଇଁ ଅନୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡିଓରେ। ତ ଆଜି ଇଟା ହଉଛେ ସନ୍ଧ୍ୟା ଟାଇମ୍‌ର ଭିଡିଓ, ଆଉ ନିଶା ଇଟା ଖାଉଛେ ଦେଖୁନ୍। ତ ନିଶା ଆଜି ଡିମାଣ୍ଡ କରିଥିଲା କି ମୁଇଁ ପକୁଡ଼ି ଖାଇମି କହିକିନା, ତ ତାର୍ ଡିମାଣ୍ଡରେ ଆଜି ବନାମା ପକୁଡ଼ି। ଆଉ ସେ ଭିଡିଓ କଲେ ବହୁତ ରାଗି ଯାଏସି, ଦେଖୁନ୍ କେନ୍ତା ରାଗୁଛି। ତାର୍ ମନ୍ ବୁଝିଥିଲେ ଭଲ୍, ବାକି ତାର୍ ମନ୍ ଟିକେ ଅଲଗା ଅଛେ ବୋଇଲେ ସେ ଭିଡିଓ ଫଟୋକେ ପୁରା ଟେନସନ୍ ହେଇଯାଏସି। ଆଉ କେତେବେଲେ ତାର୍ ମନ୍ ବୁଝିଥିବା ବୋଇଲେ ଫଟୋ ହେମି, ଭିଡିଓ ରିଲ୍ ବନାମି ବୋଲି କହୁଥିସି। ଆଉ ଥରେ ଥରେ କାଣା ହେଇଯିବା ବୋଇଲେ, ରାଗ୍ ହେଇଯାଏସି ଆଉ ମୋବାଇଲ୍‌କେ ଫିକି ବସ୍‌ସି। ତ ଚାଲୁନ୍ ଫିର୍ ଭିଡିଓ ଷ୍ଟାର୍ଟ କର୍ମା। ତ ଏଇଟା ଦେଖୁନ୍, ଗୁଟେ ଜାଗାରେ ନିଆଗଲା ବେସନ୍, ତାପରେ ଦିଆହେଲା ଟେଷ୍ଟ ହିସାବରେ ନୁନ୍, କସୁରୀ ମେଥି, ଆଉ ଏଟା ଟିକେ ଦିଆହେଲା ଜୁଆଣି। ତାପରେ ଦେଖୁନ୍, ଦିଆହେଲା କଞ୍ଚା ମିର୍ଚା, କଞ୍ଚା ମିର୍ଚାକେ ଛୋଟ୍ ଛୋଟ୍ କରି କଟା ହେଇଛେ। ତାପରେ ଦେଖୁନ୍, ଦିଆହେଲା ଟିକେ ଧନିଆ ପତର୍, ତାପରେ ପିଆଜ୍ ଦିଆହେଲା। ପିଆଜ୍‌କେ ଛୋଟ୍ ଛୋଟ୍ କରି କଟା ହେଇଛେ, ପିଆଜ୍ ଦିଆହେଲା। ତାପରେ ଏବେ ଭଲସେ ଟିକେ ମିକ୍ସ କର୍ମା। ପାଏନ୍ ଟିକେ ଦେଇକରି ଭଲସେ ଟିକେ ମିକ୍ସ କର୍ମା। ତ ଭଲସେ ମିକ୍ସ କଲା ପରେ ଇଆଡ଼େ ଦେଖୁନ୍, କଡ଼େଇରେ ତେଲ୍ ଗରମ୍ ହେଇଗଲାନ, ତ ବେସନ୍‌କେ ଟିକେ ଟିକେ କରି ଛାନ୍‌ମା। ଯେନ୍ତା ବରା ଛନା ହେସି ସେନ୍ତା ଛାନ୍‌ମା ପକଡ଼ି। ଛୋଟ୍ ଛୋଟ୍ କରି ତେଲ୍‌ରେ ଛାଡ଼୍‌ମା। ତାପରେ କିଛି ଟାଇମ୍ ଟିକେ ଉଲ୍ଟା ପୁଲ୍ଟା କରିଦେମା, ଦୁଇ ସାଇଡ଼୍ ଯେନ୍ତା ଭଲସେ ସିଝିଯିବା। ତାପରେ କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ମୋର୍ ପକଡ଼ି। ଫ୍ରେଣ୍ଡସ୍, ଦେଖୁନ୍, ପକୁଡ଼ି ଫାଇନାଲି ପକୁଡ଼ି ଛନା ସରିଗଲା। ଆଉ ବେସନ୍ ଟିକେ ଅଗଲି ଯାଇଥିଲା, ତ ତାହାକେ ବାଇଗନ୍ ଦେଇକିନା ଛାନି ପକାମା। ତ ଦେଖୁନ୍, ବାଇଗନ୍‌କେ ଭଲ୍‌ସେ ଟିକେ ବେସନ୍‌ରେ ଗୁଲେଇ କରି ତାହାକେ ଛାନି ପକାମା। ଆମର୍ ଘରେ ତ କେତେ ପ୍ରକାର୍ ଲୋକ୍ ଅଛନ୍, କିଏ ବାଇଗନ୍ ଖାଏବା, କିଏ ଆଲୁ ଖାଏବା, କିଏ ପକୁଡ଼ି ଖାଏବା, ସବୁ ଗୁଟେ ଗୁଟେ ଭେରାଇଟିର ଲୋକ୍ ଅଛନ୍, ତ ସବକର୍ ଲାଗି ଛାନବାକେ ପଡ଼୍ସି। ଜନେ ବାଇଗନ୍ ନି ଖାଏଲେ ଆଉ ଜନେ ଖାଏବା, ଆଉ ଜନେ ଆଲୁ ନି ଖାଏ, ଆଉ ଜନେ ପିଆଜ୍ ନି ଖାଏ, ହେନ୍ତା। ବୋଇଲେ ଯିଏ ଯେନ୍ଟା ଖାଏସି ସେ ହିସାବରେ ବନାହେସି। ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ମୋର୍ ପକଡ଼ି। ତ ଇଟା ତ ଥିଲା ଆଜିର ରେସିପି। ଆଉ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫେର୍ ଆର୍ ଗୁଟେ ଭିଡ଼ିଓରେ। Thank you for watching. Bye bye.